ହାଏ ଗାଇସ୍, ଆପଣମାନେ ଏଇଟା ଦେଖିପାରୁଥିବ, ଷ୍ଟେଜକେ ବାହାରଲୁ ନ। ଆଉ ସଭେ ପୁରା ଏଇଟା ସାମାନ ସମନି ଆମର ଆନିକରି ରେଡି ହେଇକରି ବାହାରଲୁ ନ ପୁରା। ତ ପୁରା ଏଇଟା ପଇସା ନେଇକରି ସବ୍ ରେଡି ହେଲୁ ନ। ଆମର ଉପରେ ଯେନ୍ ମାନେ ଅଛୁ, ଲାଷ୍ଟ ଏକ୍ଜିଟ୍। କେ ଉଠିରେ ମୁଁ ଆଜ୍ ପୁରା ଷ୍ଟେଜ ଦୁଲକିବା। କେନ୍ତା ହେବା ପ୍ରୋଗ୍ରାମ ଆଜ୍? ତ ଯାओ। ଆରେ ସିଙ୍ଗାରୀ ଯାସି କଳାଇ ବାଜନାରେ ତଇ ତଇ ହସି ମନ। ତ ଭଲସେ ନାଚବ, ସବକୁ ଅଲ୍ the best. ମତେ ବି ମୁଇଁ ତ ଏଇଟା ଆମେ ଅଛୁଁ ଯେନ୍ ଭୁବନେଶ୍ୱରର ଯେନ୍ ହୋଟେଲରେ ଦିଆ ହେଇଛି, ଦୀପାଲି ହୋଟେଲ, ହେନୁ ଅଛୁଁ। ଆଉ ଟ୍ରେନରେ ଆସନି, ତାପରେ ଟିକେ ରିହର୍ସାଲ କନୁ, ଫେର୍ ଜୟଦେବ ଭବନ, ଏ କାଣା କି, ଭଞ୍ଜକଲା ମଣ୍ଡପ, ଭଞ୍ଜକଲା ମଣ୍ଡପନୁ ଟିକେ ରିହର୍ସାଲ ହେଲା। ଆଉ ଏଇଟା ଫେର୍ ଗାଧି ବୁଡ଼ି କରି ଫ୍ରେଶ୍ ହେନୁ ନ, ଆଉ ଇହାଦେ ଖାଇ ଯିମୁ। ତ ଯାଉଁ ଦେଖମା ଆଗକେ ଭିଡ଼ିଓ, ଆଉ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ବହୁତ ଏଣ୍ଟରଟେନିଂ ଭିଡ଼ିଓ ହେବା, ଆଉ ବହୁତ ମଜା ମଜଲିସ୍, ବହୁତ ବଢ଼ିଆ ପ୍ରୋଗ୍ରାମ ବି ହେବା, ବଡ଼ ପ୍ରୋଗ୍ରାମଟେ ହଉଛି। ତ ଆମେ ତାର୍ ମାନେ ନର୍ମାଲି ଗଲେ 15-16 ଲୋକ୍ ଯାଏସୁଁ, ଲେକିନ୍ ଇଥୁ ପୁରା 30-32 ଲୋକ୍ ହେଇଯିମା ନାଇଁ। ତ ବହୁତ ଭଲ୍ ଲାଗ୍ବା, ବହୁତ ମଜା ଲାଗ୍ବା। ଲାଷ୍ଟ ତକ୍ ଦେଖୁନ୍ ଭିଡ଼ିଓକେ, ଏନ୍ଜୟ କରୁନ୍। ତ ଏଇଟା ଦେଖୁଛ, ଖାଇ ଆସିଛୁ ଇହାଦେ, ଆଉ ଆମର ଟୁକେଲ୍ ମାନେ ରେଡି ହେଇଗଲେନ ଇଆଡ଼େ। ଆଉ ଆଜି ଟିକେ ପ୍ରୋଗ୍ରାମ ଲାଗି ବାହାରମୁ, ଏଇଟା ସବେ ଖାଇ ଆଇଛନ୍ ଇଆଡ଼େ। ନେନକା ପାଲ ହାଏ କରୁଛି। ଇଆଡ଼େ ବି ଆହୁରି ଆମର କଳାହାଣ୍ଡିର ବି ଟିମ୍ ମାନେ ଆଇଛନ୍। ବେନୁ ଦା, କହ କିଛି, କେନ୍ତା ଲାଗୁଛି? ମୋର୍ ନକୁଲ ଭାଇର ବ୍ଲଗ୍ ଯେନ୍ ମାନେ ଦେଖୁଛନ୍, ଦୟା କରି ଲାଇକ୍, ସେୟାର, କମେଣ୍ଟ ଜରୁର କରବେ, କାହିଁକି ଗୁଟେ ବହୁତ ବଢ଼ିଆ ପ୍ରୟାସଟେ କରିଛନ୍। ସେ ତାକର ବ୍ଲଗ୍ରେ ବହୁତଟେ ଜାଗାର ବିଷୟରେ ବତାସନ୍, ଖାନା ପିନା ବିଷୟରେ ବତାସନ୍, ସବୁ ଯେନ୍କେ ସେ ତାକର ବ୍ୟକ୍ତିଗତ ଜୀବନର ବି କିଛିଟା ଅନୁଭୂତି ମାନେ ସେଠି ସେ ସେୟାର କରବାର୍ ଲାଗି ଚାହେଁସନ୍। ଆପଣମାନେ ଯେନ୍ ମାନେ ବ୍ଲଗ୍ ଦେଖୁଥିବେ, ଦୟାକରି ଲାଇକ୍, ସେୟାର, କମେଣ୍ଟ ଜରୁର କରବେ। ଇ ମାଧ୍ୟମରେ ସେ ଆହୁରି ବି ବହୁତ ବଢ଼ିଆ ଆମର ଯେନ୍ ଆମର ନାଚ୍ ଗୀତ୍ ବାବଦରେ ଯେନ୍ ଲୋକଙ୍କର ପାଖେ ପହଞ୍ଚେଇ ପାରୁଛନ୍, ଯେନ୍ ଜାଗାକେ ଯାଉଛନ୍, ସେ ଜାଗାର ଖାନା ପିନା ବିଷୟରେ ପହଞ୍ଚେଇ ପାରୁଛନ୍। ତାଙ୍କର ବ୍ଲଗ୍ ମୁଇଁ ନିଜେ ଦେଖ୍ସି, ଆଉ ଆପଣମାନେ ବି ଦେଖୁନ୍, ଭଲ୍ ଲାଗ୍ବା, ଲାଇକ୍, କମେଣ୍ଟ, ସେୟାର ଜରୁର କରବେ। ଦାଦା ଘରେ ତ କହିଲେ, ବହୁତ ବହୁତ ଧନ୍ୟବାଦ। ଆଉ ଭିଡ଼ିଓକେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରୁନ୍, କାଏଁ ଲାଗି ଆପଣମାନଙ୍କର ଲାଗି ଏତ୍କି ମେହନତ କରା ହଉଛି, ନାଇଁ କେଁ? ଆଉ ସାନ ବାବୁ ବହୁତଟେ ଖାଇଦେଲେ, ହେଥିର୍ ଲାଗି ଇଆଡ଼େ ବସିଛନ୍ କଲେ କଲେ ମାଛ ପାଖେ। ଆଉ ବୈଶାଲୀ, ତାଙ୍କର ନାଁ ବୈଶାଲୀ କାଣା ବୋ, ଦାସ? ନାଇଁ। ହେଁ? ବିଶ୍ୱାସ। ଏମାନେ ସମ୍ବଲପୁରୀ ନାଚୁଛନ୍, ଲେକିନ୍ ଏମାନେ ବଙ୍ଗାଲେ ନା। ଆଉ ଇଆଡ଼େ କାଁ ନା କି? ଚୁମକି ବୈଠାରୁ। ଏ ସରି, କାଁ ନା କି? କାଁ ନା ବୋ କହ, ମୁଇଁ ନାଇଁ ଜାନି। ରଶ୍ମିତା। ତ ଦେଖମା, ଆଜ୍ ଧମାକେଦାର ପ୍ରୋଗ୍ରାମ ହେବା। ଆଉ ଆଜ୍ ପୁରା 30-35 ଜଣିଆ ଟିମ୍ଟେ ଆସିଛୁଁ ପୁରା। ନର୍ମାଲି ତ ଆମେ 15-16 ଲୋକ୍ ଯାଏସୁଁ। ସାର୍ ନମସ୍କାର। ଆରେ ସାର୍ଙ୍କୁ ଫେର୍ ଭେଟି ପକାନୁ ଇନୁ ଆମେ। ଇଆଡ଼େ ଆମର ବସ୍ ଅଛନ୍, ଆମର ମହେଶ ସାର୍। ଆପଣମାନେ ଜାନୁଛନ୍ ଆର୍ କାଣା କହେମା। ଜୟ ମା ସମଲେଇ। ଆଉ ଆମେ ନର୍ମାଲି ଗଲେ ତ 15-16 ଜଣ ଯାଏସୁଁ। ଏଇଟା ଗୋଟେ ବହୁତ ବଡ଼ ପ୍ରୋଗ୍ରାମଟେ, ହେଥିର୍ ଲାଗି ପୁରା 30-35 ଲୋକ୍ ଆଇଛୁଁ। ଆଉ ପ୍ରୋଗ୍ରାମ କର୍ମା, ଆପଣମାନକେ ବି ଦେଖାମା। ଆଜ୍ ଆମର ଲିଡ୍ ଡାନ୍ସର ହଉଛନ୍ ଆମର ନାନୀ, ସଙ୍ଗୀତା ନାନୀ, ଜାନିଥିବ। ତାକର ଫଟୋଟେ ଏବେ ବହୁତ ଭାଇରାଲ ହେଇଥିଲା, ଯେନ୍ ଆଦିବାସୀ ରୋଲରେ ଯେନ୍ ପଲ୍ଲା ବହିକରି ଥିଲେ। ତ ଯାଉଁ, ଆଗକେ ଦେଖମା ଭିଡ଼ିଓ ଫେର୍। ଏଇଟା ଯେନ୍ଟାକି ଜାନେ ମାନେ ଷ୍ଟାର ମାନେ, ଯେନ୍ଟାକି ଖାଏ କର, ଖାଇବାଟି ଖାଲି ବିଜି ରହୁଛେ ସମସ୍ତେ। ଆମର ଖାନା ଛୋଡ଼େ ନାଇଁ ଯିବେ କାଁ? ମୋର୍ ଭାଇ ମୋର୍ କାମ ନେଇ କରିଦଉଛେ। ହଁ। ବହୁତ ଧନ୍ୟବାଦ ଭାଇ। ହଁ। ପୁରା ଟେକେଇ ଦେ, ହେନ୍ କେ ସଟେଇ ଦେ ନା ହେଟା। ଏଟା ସିସି କ୍ୟାମେରା ହେ। ଆରେ ଇଆଡ଼େ ଦେଖୁଥିବ ଆମର, ଯିଏ କି ଆମର ଚୁଲବୁଲି, ଆମର, ହଁ, ଖାସି କମ୍ ହସି ଜାଦା। ଦେଖ, କେନ୍ କମ୍ପାନୀରେ ସେ ବାରସ କରୁଛେ। ଆର୍ ଇଆଡ଼େ ଅଛନ୍ ଆମର ଦା ମାନେ, ଯେନ୍ଟା ଜାନେ ମାନେ ଷ୍ଟାର ଷ୍ଟୋନ୍ ବାଲା। ଯୁଡ଼େ ଆଙ୍ଗୁଠି ଦେଖାଲିନ, ତାମାନେ ଜହ ଖାଇଲିନ। ହଁ, ତାମାନେ ମାନେ ଲେଟ୍ରିନ୍ ନୁରୁଛନ୍। ଆର୍ ଇଆଡ଼େ ଦା ମାନେ ଅଛନ୍, ଆମର ଭବାନୀପାଟଣାରୁ ଆଇଛନ୍। ଆଉ ନା, ହେଇଗଲା, ହେଇଗଲା। ଜୟ ମା ସମଲେଇ, ରଖୁଛେଁ, ବାଏ। ଷ୍ଟେଜ୍ ଫାଡ଼ବାର୍ ଲାଗି ଯାଉଛୁ ଆମେ। ମିନିମମ୍ ଆମେ 20ଟା, 20 ଆମେ ଅଛୁଁ ପିଲା, ଆର୍ ଷ୍ଟେଜ୍ ଫାଡ଼ବାର୍ ଲାଗି ଯାଉଛୁ। ଆର୍ ଷ୍ଟେଜ୍ ଫାଡ଼ି କରି ଆଇମୁ ବୋଲିକରି ଆମର୍ ଭରସା ଅଛେ ଆମକୁ ନିଜକେ ନିଜ୍। ଆର୍ ଦେଖମୁ କାଣା ହେବା ନାଇଁ ହେବା, ବାକି ତମକୁ ଫିର୍ ଦେଖାମୁ ଆମେ। ଆମର୍ ବଏନ୍ ମାନେ ଆଇଲେ ଫିର୍ କଥା ଲାଗ୍ମା। ତ ଏଇଟା ଦେଖି ପାରୁଥିବ, ଷ୍ଟେଜ୍‌କେ ବାହାରଲୁ ନ। ଆଉ ସଭେ ପୁରା ଏଇଟା ସାମାନ ସମନି ଆମର ଆଣିକିରି ରେଡି ହେଇକିରି ବାହାରଲୁ ନ, ପୁରା ସିଂ ସୁଙ୍ଗା ବାନ୍ଧି ବୁନ୍ଧା ରେଡି ହେଇଗଲୁ। ଆଉ ଟୁକେଲ ମାନେ ବାହାରୁଛନ୍, ଟୁକେଲ ମାନେ ବାହାରଲେ ବସ୍‌ଥି ବସମା ଆର୍ ପଲାମା। ଆଉ ଆଜକା ବହୁତ ଧାସୁ ପରଫରମାନ୍ସ ହେବା। ପୁରା। ତ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍ ଆର୍ ଏନ୍ଜୟ କରୁନ୍। ବାସ୍। ଆଉ ଆଜ୍ ପୁରା ଦେଖୁଛ ଏଇଟା। ହଁ, କେନ୍ ଅଛ? ପୁରା ସାଉଥ ଆଡୁ ଆଇଛନ୍ ବଲବ, ଯେତେ ଅଛନ୍ ଯେ। ୱେଷ୍ଟର୍ଣ୍ଣ ଓଡ଼ିଶାର ପୁରା ଆମର ମାଇକେଲ ଜ୍ୟାକସନ। ସିଆଡୁ ଆମର ଫରେନ୍ ଆଡୁ ପଟେ ଆଇଛନ୍। ମାଉସୀ ମାନେ ବି ହସୁଛନ୍। ତ ଦେଖିକରି ଜାନି ପାରୁଥିବ ଆଜ୍ କେନ୍ତା ପରଫରମାନ୍ସ ହେବା ଯେ। ଯାଉଁ ଯିମା ଆର୍ ଆପଣମାନଙ୍କୁ ବି ଦେଖାମା। ତ ଏଇଟା ଆମେ ଆସ୍ନୁ ନ, ପୁରା ଷ୍ଟେଜ୍ ଦେଖି ପାରୁଥିବ, ବହୁତ ବଡ଼ ଯେ ଷ୍ଟେଜ୍ ପୁରା। ଏଇଟା ଆମର ଭୁବନେଶ୍ୱରର ଷ୍ଟେଜ୍। ଇଆଡ଼େ ମାନକେ ବି ପୁରା ଏଇଟା ସବୁ। ବଢ଼ିଆ ବଢ଼ିଆ ଏଇଟା ଲାଗିଛେ, ଆଉ ବଢ଼ିଆ ହେଇଛେ ଷ୍ଟେଜ୍। ଆଉ ଇଆଡ଼େ ଡିଜାଇନ୍ ଫିଜାଇନ୍ ସବୁ ବହୁତ ଆକାରରେ ହେଇଛେ ପୁରା ଷ୍ଟେଜଟା। ତ ପୁରା ଏଇଟା ପଇସା ନେଇକିରି ସବ୍ ରେଡି ହେଲୁନ। ଆମର ଉପରେ ଯେନ୍ ମାନେ ଅଛୁ, ଲାଷ୍ଟ ଏକ୍ଜିଟ୍ ଯିବାରଟା। ପୁରା ଏଇଟା ପଇସା ନେଇକି ରେଡି ହେଲୁନ। ଆଉ ଇଆଡୁ ଚାଲ, ଇଆଡୁ ଚାଲ। ଇଆଡ଼େ ସବେ। ଟୋଟାଲ ଉପରେ କେତେ ଜଣ ରହୁଛୁ? 10 ଜଣ ରହୁଛୁ। ଏ, ଶୁଣ। ଦାଦା ଘରେ ଏଇଟା ବତଉଛନ୍ ସବୁ। ଆସ, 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 ଆସ। ଆମେ ଯେତେବେଳେ ଏକ୍ଜିଟ୍ ହଉଛୁ। ତ ଯାଉଁ, ରିହର୍ସାଲ କରିଦଉଁ ଟିକେ, ବାକି ଫେର୍ ଆମେ ବାହାରଲୁ ନ ରେଡି ହେଇକରି। ଆଜ୍ ମୋର୍ ବହେନ ଘରେ ବାହାରଲେ ନ। ଆଉ ସବୁ ପିଲା ବହୁତ ଏକ୍ସାଇଟେଡ ଅଛୁଁ, ଆଜ୍ ବହୁତ ଧମାକେଦାର ପ୍ରୋଗ୍ରାମ ହେବା ପୁରା। ହଁ, ତ ସାର୍ ସବକୁ ରେଡି ରୁଡା କରିକିରି ରେଡି ହେଲେ ନ, ରେଡି ହେଲେ ନ ସବ୍ ଇଟା। ଆଉ ଇହାଦେ ଷ୍ଟେଜ୍‌କେ ଉତିରମୁ, ଆଜ୍ ପୁରା ଷ୍ଟେଜ୍ ଦୁଲକିବା। କେନ୍ତା ହେବା ପ୍ରୋଗ୍ରାମ ଆଜ୍? ତ ଯାଉଁ, ଆଗକେ ଭିଡିଓ ଦେଖମା। ବେସ୍, ବେସ୍। ତ ଆଜ୍ ବହୁତ ଡେଞ୍ଜର ହେବା ପ୍ରୋଗ୍ରାମ, ଆଜ୍ ଷ୍ଟେଜ୍ ଫାଡ଼ମୁ ପୁରା, ଆର୍ ଯିମୁ ଇନୁ ପୁରା। ତ ଏଇଟା ସବ୍ ତ ବାହାରଲେ ନ, ଆଉ ଯୋଉ ଦେଖମା, ସିଆଡ଼େ ସିଙ୍ଗାରୀର, କଳାହାଣ୍ଡିର ସବୁଆଡ଼ର ବି ଆସିଛନ୍, ଟିକେ ତାକୁ ବି ଦେଖମା, ଆପଣମାନକେ ବି ଦେଖମା। ରେଡି? I am ready. Jay Kalahandi. Love for Kalahandi. ଆରେ ସିଙ୍ଗାରୀ ଯାସି କଳାହାଣ୍ଡି ବାଜନାରେ ତଇଁ ତଇଁ ହେସି ମନ। ମହକି ଯାସି କୁଡ଼େ ଫୁଲର ବାସନାରେ ରାତି ଶୂନ ଗଳି। ପୁରୀ ଜଣ ଗଟ ଗଟ କେତନ। ତ ରେଡି ହେଇଗଲେ ନ ଏଇଟା ଷ୍ଟେଜ୍ ଦୁଲକାବାର୍ ଲାଗି। ଆଉ ଭଲସେ ନାଚବ, ସବକୁ ଅଲ୍ the best. ମତେ ବି ମୁଇଁ ସିଙ୍ଗର ମ୍ୟାଡ଼ାମ ଦେଖବ। ଦାଦା, ରେଡି କେ? ରେଡି। ଆମର ଦାଦା ଘରେ ବି ରେଡି ହେଲେନ ଦୁଲକାବାର୍ ଲାଗି ପୁରା। ଆଉ ତାକର ମହୋତ୍ସବ ଯାଇଥିଲୁ ଯେ ପୁରା ଦିଲ ଖୁଶ ଲାଗିଗଲା, ବହୁତ ବଢ଼ିଆ ଟ୍ରିଟମେଣ୍ଟ ହେଲା ପୁରା। ଆଉ ବହୁତ ପୁରା ପସ୍ତଉଛନ୍ ଫେର୍ କାଏ ଆସବୁ ବୋଲିକରି। ନେକ୍ସଟ ଟାଇମ୍ ପୁରା ସବୁ ଆସବେ। ବଢ଼ିଆ ଲାଗଲା ଦା। ସବୁ। ସବେ କହୁଥିଲେ, ଆଲୋକ ପଣା ଦା ଆଜ୍ଞା ଘରେ ବି ସବ୍ କହୁଥିଲେ ବଢ଼ିଆ ଲାଗଲା ବୋଲିକରି। ତମେ କାଁ ହେଲ ଦା? ଚାଲିଛେ, ପବନ ପାଇଁ ରେଡି। ଆବେ, ଆବେ ଯେ। କେବେ ଆବେ ୟାର? ଆମଟା ଆଗ ଆରମ୍ଭ। ଟାଇମ୍ ନାଇଁ ହେବା ତାହେଲେ। ନାଇଁ, ନାଇଁ, 6:30 ହେବା। ହେନ୍ତା କେ? 6 ବାଜଲା ନା। ଏ ବା ଜଣେ ମିନିଷ୍ଟର ବସଲେ ବି କର୍ମା ଆମେ। ନେସେ? ଆମେ କାଣା କରବାର ଲୋକ ଆମେ। ହେ, ହେ। ଆଉ ସାନ ବାବୁ, କାଣା କହେବାର ଚାହୁଁଛ କେଁ? ନାଇଁ, କିଛି କହେବାର ନାଇଁ। ନାଇଁ, ପୁରା ମଝିକେ ଆଇଗଲି। ମୋର ସାଇଡ୍ ସାଇଡ୍ କେ। ହଁ। ତାପରେ ସାଇଡ୍ ସାଇଡ୍ କେ ବୟା। ହଁ। ହଁ, ମୁଁ କଲଚରାଲ। ଆଚ୍ଛା, ପଚାରିଲେ ମାନେ ଆଗରେ ଏମିତି ଠିଆ ହେଇକି ଫଟୋ ଉଠେଇବେ? ତ ଇଟା ପ୍ରୋଗ୍ରାମ ସାରିକି ଆସ୍ଲୁ ନ, ଆଉ ସବୁ ପ୍ୟାକିଂ ଫ୍ୟାକିଂ ସରଲାନ, ଆଉ ବହୁତ ବଢ଼ିଆ ପ୍ରୋଗ୍ରାମ ହେଲା। ଆଉ ଇଟା ସବୁ ସାରୁନ, ଇହାଦେ ଯାଉଛୁ, ଯାଉଛୁ, ବସ୍ ହେଲାନ, ଆଉ ଯିମୁ ରୁମ୍ କେ, ଖାନା ପିନା କରମୁ। ଆଉ ତ ଇଟା ସାରି ସୁରା ଆସ୍ଲୁ ନ ପ୍ରୋଗ୍ରାମ, ଆଉ ବସ୍ କେ ଚଢ଼ମୁ। ଆମର ବସ୍ ମାନେ ଇଟା କାଜୁ ଖାଉଛନ୍। କାଜୁ ଦେଇଛନ୍ ଭାଇ। ଆଉ ଇଟା 200 ଟଙ୍କା ଲେଖା ପ୍ୟାକେଟ୍। ବଢ଼ିଆ, ବଢ଼ିଆ। 200, 250 ଲେଖା। ହଉ। ତ ଇଟା ଆମର ଭାଇ ବସଲାନ, ସବେ ବସଲେନ। ଆଉ ଯିମା, ଚିକେନ ଫିକେନ ଟିକେ ଦେଇଥିବେ ବେଲେ ଭଲ୍ ଲାଗ୍ବା। ଭିଡିଓ ବନଉଛେ କେତେ ମେହନତ କରୁଛେ, ବୁଝି ନାଇଁ ପାରୁଛେ। ଇଟା ବନଉଛେ ପରେ, ଓ ତଲେ ଟାଇମିଂ ବାହାରି। ଏ ବାବା, ବନେଇ ନା। ତ ଭାଇମାନେ ବହୁତ ମେହନତ କଲେ। ଚାଲ, କୁଟି ହାଡ଼ ହୁଡ଼ା କାଣା ଅଛେ, ତଲା ତୁଲିଟା ଖାଏମା। ହାଏ ଗାଇସ୍। ଗାଇସ୍, ବାହ, ଶାଗୁଆ ଦିଶୁଛ। ଡେଞ୍ଜର ଦିଶୁଛ ଯେ। ଶାଗୁଆ ଅଛୁ ଆମେ, ଲେକିନ୍ ଘୁଷୁରୀ ଲେଖାନ୍ ତ ନାଇଁ। କିରଣ ବହେନ ଭୁଲ କଲା, ଏଟା ପଛେ କହେମି ଦେଖି। କହିଦିଅ ନା ଟିକେ, କହିଦିଅ। ନାଇଁ, ଓ ଠକୁଛେ। କହିଦିଅ ଟିକେ। ଯାଉଛୁ ଆମେ। ଆଉ ଇଆଡ଼େ ଆମର ପିଲାମାନେ, ଯାଉଛୁ। ପିଲାମାନେ ବହୁତ ମେହନତ କଲେ, ବଢ଼ିଆ ବଜାଲେ। ହାଏ ସାର୍। ହଁ, ବହୁତ, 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 ବହୁତ ମେହନତ କଲ। ବହୁତ ମେହନତ କଲୁ, ବହୁତ ଭଲ ପରଫରମାନ୍ସ ଦେନୁ ଭାଇ। ଆଉ ସେ ପିଲା ଜଲଦି ବନ୍ଦ କରିଦେଲା ବଏଲା ଯେ। ପିଲା ଯେନ୍ ଏକ୍ସ କଲା କିନି, ମୁଇଁ ଉପରୁ ଦେଖିନି। ଏନ୍ତା କଲା, ମୁଇଁ ବୁଝି ନାଇଁ। ଆମେ ରାଇଟ୍ ହେବା ବହୁତ ଖରାପ। ପିଟ୍ ବି ଆମର ଆଡ଼େ। ଘୁମରା ବାଲେ ବି ବହୁତ ବଢ଼ିଆ ବଜାଲେ। ସେ ଫାଲେ ଭାଇଟା କିଏ ଗୁଟେ ବଜଉଥିଲା ଯେ ପୁରା ଲାଷ୍ଟ ଯେନ୍। କିଏ ବଜଉଥିଲା? ଲାଷ୍ଟ, ପୁରା ଲାଷ୍ଟ। ତମେ କେ ଭାଇ? ହେଁ? ଡେଞ୍ଜର ମାରୁଥିଲ ହୋ ପୁରା। ହାତ ତମର ନାଇଁ ହେ, ଦେଖୁଥିଲି। କେନ୍ ଆଡ଼େ ଆବାଜ ଆଉଛେ? ବସ୍ ଗୁଟେ ନାଇଁ ଦିଅ କେଁ ମତେ? ଜରୁର। କାଜୁ ଖାଉଛନ୍ ଦେଖ, ମୋର୍ ଭାଇ କେ। ଭୁବନେଶ୍ୱରରେ। ଗୁଟେ ନାଇଁ ଯୋ, ଯୁଡ଼େ କାଜୁ ଦେଇଛନ୍। ଶାଗୁଆ ଦିଶୁଛେ କାଜୁ ହୋ। ଏଟା ଶାଗୁଆ କାଜୁ ହେ। ତିନିଟା ଦେଲି। ତିନିଟା ଦେ, ତିନ୍ ହିଁ ନେଇ ଆସି, ଗୁଟେ ନେଇ ଯାଅ। ତ, thank you ଦା। ତ ଯାଉଁ ଯିମା ରୁମ୍ କେ, ଖାନା ପିନା କର୍ମା, ରେଷ୍ଟ କର୍ମା, ଦାଦା ଘରେ ଯିବେ। ଯାଉଁ।